ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆପଣମାନେ ତ ଥମ୍ବନେଲ୍ ଦେଖିକରି ଜାନି ପାରିଥିବେ କି ଆମେ ବୋତଲରେ ଝାଡ଼ୁ ପୋଛା ବନାମା। ତ ଦେଖୁନ୍ ଫ୍ରେଣ୍ଡମାନେ, ଆମେ ଝାଡ଼ୁ ପୋଛା କେନ୍ତା ବନାମା। ଦେଖୁନ୍, ଏନ୍ତା ବୋତଲ ଗୁଟେ ନେଇଯିବେ ଆଉ ଠିପିକେ ନି ଅଲଗାବେ, ଏନ୍ତା ଠିପିକେ ଟାଇଟ୍ କରି ଲଗେଇଦେବେ। ଆଉ ତାର୍ ପରେ ଦେଖୁନ୍, ଏନ୍ତା ଚିହ୍ନା ଦେଇଦେବେ ସର୍କଲ୍ ହିସାବେ। ଦେଖୁନ୍, ଏନ୍ତା ଇଟା ମାର୍କର୍‌ରେ ମୁଇଁ ଚିହ୍ନା ଦେଇଦେଲି। ତାର୍ ପରେ ଆମେ ଇଟାକେ କଟ୍ କରିଦେମା। ଦେଖୁନ୍, ଇଟା ମୁଇଁ କଇଁଚି ନେଇଯାଇଛେଁ, ଆପଣମାନେ ଚାକୁ ଗରମ କରି ବି ଆପଣମାନେ ବୋଟଲକେ କାଟି ପାରବେ। ଏନ୍ତା ଛୋଟ୍ କଇଁଚିରେ ଇଜିଲି କଟି ଯାଏସି, ତ ମୁଇଁ ଏନ୍ତା ଛୋଟ୍ କଇଁଚି ନେଇଯାଇଛେଁ। ଆଉ ବଡ଼୍ କଇଁଚିରେ ନି କଟେ। ଆଉ ଚାକୁରେ ଭି ଗରମ କରିଦେଲେ ଇଜିଲି ଚାକୁରେ ଭି କଟି ଯାଏସି। ତ ଏନ୍ତା କରି ଆପଣମାନେ କାଟି ନେବେ। ଆଉ ଦେଖୁନ୍, କେତେ ଇଜିରେ କଟିଗଲା। ଆମକୁ ବୋତଲରେ ଦୁଇଟା ହୋଲ୍ ଦରକାର। ତ ଦେଖୁନ୍, ମୁଇଁ ଇଟା ଗୁଟେ ହୋଲ୍ କରିଦେଲି, ତାର୍ ପରେ ଆଉ ଗୁଟେ ସାଇଡ୍‌ରେ ଭି ଆମେ ଏନ୍ତା ହୋଲ୍ କରିଦେମା। ଆଉ ଦେଖୁନ୍, ଏଟା ଦୁହି ସାଇଡ୍‌ରେ ହୋଲ୍ କରିଦେବେ। ଦୁହି ସାଇଡ୍‌ରେ ଦୁଇଟା ହୋଲ୍ କରିଦେବେ। ଆଉ ତାର୍ ପରେ ଆମେ କାଣା କର୍ମା, ଗୁଟେ ପାଇପ୍‌ଟେ ନେଇଯିମା। ଇଟା ମୋର୍ ପାଖେ ପୁରୁନା ପାଇପ୍‌ଟେ ଥିଲା, ଆପଣମାନେ ବାଡ଼ି ଭି ନେଇ ପାରବେ। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଇଟା କେତେ ପୁରୁନା ପାଇପ୍‌ଟେ ନେଇଯାଇଛେଁ, ଯେନ୍ଟା କି ଘରେ ସୋଜ୍ ପଡ଼ି ରହିଥିଲା, ଯେନ୍ଟା କିଛି ୟୁଜ୍ ଭି ନି କରୁଥେଁ। ତ ଦେଖୁନ୍, ଇଟା ଆମେ ସେହି ବୋତଲରେ ଯେନ୍ ହୋଲ୍ କରିଥିଲା, ସେଥିରେ ଆମେ ପାଇପ୍‌କେ ଏନ୍ତା ଲଗେଇଦେମା। ଦେଖୁନ୍, ଏନ୍ତା ହିସାବେ ଗୁଟେ ହୋଲ୍‌ରେ ଢୁକେଇ କରି ଆଉ ଗୁଟେ ହୋଲ୍‌ରେ ବାହାର କରିଦେବେ, ଏନ୍ତା ଟିକେ, ଜଷ୍ଟ ଟିକେ ନ। ଆଉ ଦେଖୁନ୍ ଫ୍ରେଣ୍ଡମାନେ, କେତେ ବଢ଼ିଆ ଆମର୍ ପାଇପ୍‌ଟା ବୋତଲରେ ଲାଗିଗଲା। ଆଉ ତାର୍ ପରେ କାଣା କର୍ମା, ଆମର୍ ବୋତଲଟା ନି ହିଟବାର୍ ଲାଗି ଆମେ ଏନ୍ତା କପଡ଼ା ନେଇଯିମା। ଆଉ କପଡ଼ାକେ ଏନ୍ତା ପାଇପ୍‌ରେ ଆମେ ବାନ୍ଧି ନେମା। ଦେଖୁନ୍, ମୁଇଁ କେନ୍ତା ହିସାବେ ପାଇପ୍‌କେ ବାନ୍ଧି ନଉଛେଁ। ଏନ୍ତା କରି ଭଲ୍‌ସେ ଟାଇଟ୍ କରି ବାନ୍ଧି ନେବେ। ଦେଖୁନ୍, ଏନ୍ତା ଆମେ ଏଛେନ୍ ବାନ୍ଧି ସାରଲା ପରେ ଏଟାକେ ଗଣ୍ଠି କରିଦେମା, ଯେନ୍ତା କି ନି ହିଟବା, ନି ଖୁଲବା, ହେନ୍ତା ହିସାବେ ଆମେ ଗଣ୍ଠି ମାରିଦେମା। ତାର୍ ପରେ ଦେଖୁନ୍, ଆମର୍ ତଲ୍ ସାଇଡ୍‌ରେ ଭି ଆମେ ଏନ୍ତା କପଡ଼ାକେ ବାନ୍ଧି ନେମା। ଇତାର୍ ଦ୍ୱାରା କାଣା ହେବା କି ଆମେ ତଲେ ଉପରେ ବୋତଲର କପଡ଼ାକେ ଏନ୍ତା ବାନ୍ଧି ଦେମା ହେଲେ ଆମର୍ ବୋତଲଟା ହଲେ ଢିଲେ ନି, ଇଆଡ଼େ ସିଆଡ଼େ ନି ହଏ। ତ ଏନ୍ତା ହିସାବେ ଆମେ କପଡ଼ା ଦୁହି ସାଇଡ୍ ଆଡ଼େ ବାନ୍ଧି ଦେମା। ଦେଖୁନ୍, ଇଟାକେ ଭି ଏନ୍ତା ହିସାବେ ବାନ୍ଧିଦେଲି। ଏନ୍ତା କପଡ଼ା ବାନ୍ଧିଦେଲେ ଠିକ୍ ରହେସି ବୋତଲଟା, ଆଉ କପଡ଼ା ନି ବାନ୍ଧିଲେ ଆମର୍ ବୋତଲଟା ଇଦି ସେଦି ହେଇଯାଏସି, ହଲି ଯାଏସି। ଦେଖୁନ୍, କେତେ ବଢ଼ିଆ ଟାଇଟ୍ ହିସାବେ ଆମର୍ ବୋତଲଟା ରହିଗଲା। ତାର୍ ପରେ ଆମେ କାଣା କର୍ମା, ଗୁଟେ ଏନ୍ତା ଗେଞ୍ଜିଟେ ନେଇଯିମା। ଛୋଟ୍ ଛୁଆମାନଙ୍କର୍ ଟା ଗେଞ୍ଜି, ବଡ଼୍ ଟି-ସାର୍ଟ ଭି ଆପଣମାନେ ନେଇପାରବେ। ଆଉ ଦେଖୁନ୍, ଆମେ ଯେନ୍ ବାନ୍ଧିଥିଲା ବୋତଲକେ ଏନ୍ତା ଆମର୍ ଗେଞ୍ଜି ଭିତରେ ଏନ୍ତା ଢୁକେଇଦେମା। ଦେଖୁନ୍, ଏନ୍ତା ଭଲସେ ଢୁକେଇ ଦେବେ। ଆଉ ଆମର୍ ଗେଞ୍ଜିଟା ନି ଖୁଲବାର୍ ଲାଗି ଆମକୁ ସେଫ୍ଟି ପେନ୍ ଦୁଇଟା ଦରକାର୍। ଦେଖୁନ୍, ସେଫ୍ଟି ପେନ୍‌କେ ଏନ୍ତା ଆମେ ଲଗେଇଦେମା। ପାଇପ୍‌ର ଦୁହି ସାଇଡ଼୍‌ରେ ଗୁଟେ ଗୁଟେ ସେଫ୍ଟି ପେନ୍ ଲଗେଇଦେମା। ଦେଖୁନ୍, ଏନ୍ତା ଦୁହି ସାଇଡ଼୍‌ରେ ଲଗେଇଦେବେ ସେଫ୍ଟି ପେନ୍‌କେ। ଏନ୍ତା ସେଫ୍ଟି ପେନ୍ ଲଗେଇଦେଲେ ଆମର୍ କପଡ଼ାଟା ଭି ନି ହିଟେ। ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ହିସାବେ ଆପଣମାନେ ପୋଛା ଲଗାବେ। ଦେଖୁନ୍, କେତେ ବଢ଼ିଆ ହିସାବେ ଆମର୍ ପୋଛାଟା ହେଇଯାଉଛେ। ଆମର୍ ଫ୍ରି ଅଫ୍ କୋଷ୍ଟରେ, ବିନା ଖର୍ଚ୍ଚାରେ ଦେଖୁନ୍ କେତେ ବଢ଼ିଆ ଆମର୍ ଝାଡ଼ୁ ପୋଛା ବନିକରି ରେଡି ହେଇଗଲା। ଆଉ ଦେଖୁନ୍ ଫ୍ରେଣ୍ଡମାନେ, କାନ୍ଥରେ ଭି ଏନ୍ତା ସଫା କରବେ, ଯେନ୍ ଜାଗାରେ ଆମେ ପହୁଞ୍ଚେଇ ନି ପାରୁଁ, ସେ ଜାଗାରେ ଭି ଆମର୍ ପାଇପ୍‌ଟା ଲମ୍ବା ରଖିଥିମା ବେଲେ ଇଜିଲି ସଫା କରି ପାର୍ମା ଆମର୍ କାନ୍ଥକେ। ଆଉ ଦେଖୁନ୍ ଫ୍ରେଣ୍ଡମାନେ, କେତେ ମଇଲା ଲାଗିଛେ ଆମର୍ କାନ୍ଥରେ, କେତେ ମଇଲା ଥିସି, ତ ଏନ୍ତା ହିସାବେ ଆପଣମାନେ ସଫା କରି ପାରବେ। ଆଉ ଆମର୍ କବାଟ୍‌ରେ ଭି ମଇଲା ଥିସି, ଡଷ୍ଟ ଥିସି, ତ ଦେଖୁନ୍, ଏନ୍ତା ହିସାବେ କବାଟ୍‌କେ ଭି ଆମେ ସଫା କରିଦେମା। ଆଉ ଇଟା ଦେଖୁନ୍ ଫ୍ରେଣ୍ଡମାନେ, ଝାଡ଼ୁ ଭଲିଆ ଭି କାମ୍ ଦଉଛେ ଆଉ ଆମର୍ ପୋଛାରେ ଭି କାମ୍ ଦେଇଦେଲା। ଆଉ ଯେନ୍ ଜାଗାରେ ଅନ୍ଧୁ ଥିସି, ତ ସେହି ଜାଗାରେ ଭି ଆମେ ଏନ୍ତା ପୋଛା ଝାଡ଼ୁ କର୍ମା ହେଲେ ଆମର୍ ସବୁ ଅନ୍ଧୁଟା ପଲେଇ ଆସ୍ବା। ଆଉ ଦେଖୁନ୍, ଇଟା କେତେ ଅନ୍ଧୁ ଅଛେ। ତ ଆମେ ଇଟା ଫେନ୍‌ରେ ଭି ୟୁଜ୍ କରିପାର୍ମା। ଆମର୍ ଫେନ୍‌ଟା ଆମେ ପହୁଞ୍ଚେଇ ନି ପାରୁଁ, ତ ଏନ୍ତା ପାଇପ୍ ଦ୍ୱାରା ଫେନ୍‌କେ ପୋଛା ଲଗେଇ ପାର୍ମା, ସଫା କରି ପାର୍ମା। ଦେଖୁନ୍ ଫ୍ରେଣ୍ଡମାନେ, ଆମର୍ ଝାଡ଼ୁ ପୋଛା ବନାବାଟା ଭି କେତେ ଇଜି ଆଏ। ତ ଫ୍ରେଣ୍ଡମାନେ, ମୋର୍ ଇ ଆଇଡିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ।